ଜୁହାର, ଜୟ ମା ସମଲେଇ, ସମକୁ ମୋର ଜୁହାର। ମୁଇଁ ବବଲୁ, ଆଜି ଆପଣମାନଙ୍କର ଲାଗି ନେଇକରି ଆସିଛେ ଗୋଟେ ବଢ଼ିଆ ସା ଭିଡିଓ। ଆଉ ଆଜି ମୁଇଁ ମୁନ୍ଦ୍ରା ଜୁଏଲ୍ସରୁ ଆପଣମାନଙ୍କୁ ନେଇକରି ଆସିଛେ ଆଜିର କଲେକ୍ସନ। ଆଉ ଆପଣମାନେ ତ ଜାନିଛନ୍, ଏବେ ଆପଣଙ୍କୁ ଧନତେରସ ଆସବାର କେ ଯାଉଛେ, ବହୁତ ସାରା ଆପଣମାନେ ସପିଂ କରବେ, ଗୋଲ୍ଡ, ସିଲଭର ଆଉ ଆପଣମାନଙ୍କୁ ଯେନ୍ଟା କି ଡାୟମଣ୍ଡର ଏବେ ପରଚେସ କରବାର କେ ଯାଉଛନ୍। ତ ସେଥିର୍ଲାଗି ଆପଣମାନଙ୍କର ଲାଗି ବଢ଼ିଆ ଭିଡିଓଟେ ମୁଇଁ ନେଇକରି ଆସିଛେ ଆମର ମୁନ୍ଦ୍ରା ଜୁଏଲ୍ସର। ଆପଣମାନେ ଭିଡିଓକେ ପୁରା ସ୍କିପ୍ ନାଇଁ କରୁନ୍, ପୁରା ଲାଷ୍ଟ ତକ୍ ଦେଖୁନ୍। ଆଜିର ଅଫର, ଆଜିର କଲେକ୍ସନ ଆଉ କାଣା ବେନିଫିଟ ପାଇ ପାରବେ ଏବେ ନେଲେ ସୁନା, ତ ମୁଇଁ ଆପଣମାନଙ୍କୁ ଭିଡିଓରେ ଦେଖାମି। ତ ଚାଲୁନ୍, ଆମେ ଭିଡିଓକେ ଷ୍ଟାର୍ଟ କର୍ମା। ତ ଏଇଟା ହେଲା ମୁନ୍ଦ୍ରା ଜୁଏଲ୍ସର ଗେଟ୍, ଦେଖି ପାରୁଥିବେ। ଏଇଟା ହେଲା ଆପଣମାନଙ୍କର ଶାନ୍ତିନଗର ରାସ୍ତା, ଆଉ ଏଇଟା ହେଲା ଆପଣମାନଙ୍କର ବୁଢ଼ା ରଜା ରାସ୍ତା। ଜଷ୍ଟ ବୁଢ଼ା ରଜା ରାସ୍ତାରୁ ଏଣ୍ଟର କଲା ପରେ ଜଷ୍ଟ 200 ମିଟର ଆଗକେ ମିଳିଯିବ ଆପଣମାନଙ୍କୁ ମୁନ୍ଦ୍ରା ଜୁଏଲ୍ସ। ତ ଏବେ ମୁନ୍ଦ୍ରା ଜୁଏଲ୍ସ ସେକେଣ୍ଡ ଆନିଭର୍ସରୀ ଏବେ ଜଷ୍ଟ ରିସେଣ୍ଟ ହେଇଛି, ଆଉ ଏବେ ଆପଣମାନଙ୍କୁ ଦେଖୁନ୍, 7%ରେ ଆପଣମାନଙ୍କୁ ଗୋଲ୍ଡ ଜୁଏଲାରୀ ମାନେ ହଲମାର୍କ ଜୁଏଲାରୀ ମାନେ ମିଳିଯିବା। ତ ଆମେ ଭିତରକେ ଏଣ୍ଟ୍ରି କର୍ମା, ଚାଲ। ଏଇଟା କିଛି ଏନ୍ତେ ଇଣ୍ଟେରିୟର ଅଛି, ଦେଖୁନ୍ ଭିତରକେ। ଆଉ ଫିଲହାଲ ଏବେ ବି କଷ୍ଟମର ବହୁତ ସାରା ଅଛନ୍ ଏଖେନ୍, ସପିଂ କରୁଛନ୍ ଏବେ ଧନତେରସର ଲାଗି। ତ ଏଇଟା ତାଙ୍କର ସିଲଭର କଲେକ୍ସନ ମାନେ ଅଛେ, ଦେଖୁନ୍, ଏଇଟା ସବୁ ଗିଫ୍ଟ ଆଇଟମ ମାନେ ଅଛେ। ତାପରେ ଇଆଡ଼େ ଆପଣଙ୍କୁ ଗୋଲ୍ଡ ମାନେ ମିଳିଯିବା। ଏଇଟା ସବୁ ଆପଣମାନଙ୍କୁ ଏଇଟା ଇୟରିଙ୍ଗ ମାନେ ଅଛେ, ଦେଖୁନ୍ ଇଆଡ଼େ। ଏଇଟା ସବୁ କଲେକ୍ସନ ମାନେ ଅଛେ। ଇଆଡ଼େ ବି ଇୟରିଙ୍ଗ ମାନେ ଅଛେ। ଏଇଟା ହେଲା ଆପଣମାନଙ୍କୁ ଗ୍ରାଉଣ୍ଡ ଫ୍ଲୋର ଏଇଟା ଅଛେ। ଏଇଟା ଆମର ମୂର୍ତ୍ତି ମାନେ ଅଛେ, ଲକ୍ଷ୍ମୀ, ଗଣେଶ, ଏଇଟା ସବୁ ମୂର୍ତ୍ତି ମାନେ ଅଛେ, ଜଗନ୍ନାଥ ମହାପ୍ରଭୁଙ୍କର। ଏଇଟା ଗୋଲ୍ଡ ସିଲଭର ସବୁଥିରେ ଅଛେ ନା? ଖାଲି ସିଲଭର ଅଛେ, ଗୋଲ୍ଡର କେନ ଅଛେ? ଗୋଲ୍ଡ ସିଲଭର ଦୁଇଟା ଅଛେ ନା? ତ ଏଇଟା ଗିଫ୍ଟ ଆଇଟମ ମାନେ ଅଛେ, ଆପଣ ମାନେ ନେଇ ପାରବେ। ଆଉ ଏଇଟା ଦେଖୁନ୍, ଏଇଟା ମୁଦି ମାନେ ଅଛେ, ସବୁ ସିଲଭର ଅଛେ। ତାଙ୍କର କଲେକ୍ସନ ମାନେ ଏଇଟା ଇୟରିଙ୍ଗ ମାନେ ଅଛେ। ଆଉ ସବୁ new new design, new new collection ମାନେ ଆସିଯାଇଛେ। ଧନତେରସର ଲାଗି ବହୁତ ବଢ଼ିଆ ଅଫର ମାନେ ଅଛେ। ଏଇଟା ବେଙ୍ଗଲ୍ସ ମାନେ ଅଛେ, ଦେଖୁନ୍। ଏଇଟା ସବୁ ବେଙ୍ଗଲ୍ସ ମାନେ ଅଛେ। ଏଇଟା ଏବେ ଆପଣମାନଙ୍କୁ 7% ମେକିଂ ଚାର୍ଜେସ୍ ଲାଗିଯିବା ଧନତେରସ, ଯଦି ଆପଣମାନେ କିନବାର୍ ଲାଗି ଚାହୁଁଛନ୍ ବୋଲେ। ତ ଚାଲୁନ୍, ଆମେ ଷ୍ଟାର୍ଟ କର୍ମା, ବହୁତ ଦେର ହେଇଗଲାନ, ଆମେ ବେଶୀ ଦେଖେଇଦେଲୁ ମୁଇଁ ଆପଣଙ୍କୁ ଇଣ୍ଟେରିୟର କାଣା ଅଛି, କାଣା ଆପଣମାନଙ୍କୁ ମିଳିଯିବା ଯେ। ତ ଚାଲ, ଡାଇରେକ୍ଟ ଆମେ ୱେଲକମ୍ କର୍ମା ଆମର ସିଷ୍ଟର ମାନକେ। ୱେଲକମ୍ କରୁଛେ ଆମର ଚ୍ୟାନେଲକେ ତୁମକେ ମାନକେ। ତୁମର ନାଁଟା? ନମସ୍କାର, ମୋ ନାଁ ବବିତା। ତୁମର ନାଁଟା? ନମସ୍କାର, ମୁଇଁ ସୁନିତା। ଆଚ୍ଛା, ଆଜି ଇ ଦୁଇ ସିଷ୍ଟର ଦେଖାବେ ଆମକେ କଲେକ୍ସନ ମାନେ ମୁନ୍ଦ୍ରା ଜୁଏଲ୍ସର, ଯେନ୍ଟା କି 7% ମେକିଂ ଚାର୍ଜେସରେ ଆପଣମାନଙ୍କୁ ଆଜି କଲେକ୍ସନ ମାନେ ଦେଖାବେ ମାନେ। ତ ଚାଲୁନ୍, ଆମେ ଷ୍ଟାର୍ଟ କର୍ମା ଭିଡିଓକେ। ଆଜି କାଣା କାଣା ଦେଖମା ମୁନ୍ଦ୍ରା ଜୁଏଲ୍ସରେ? ଆଜି ଲଙ୍ଗ ନେକଲେସ ଦେଖମା ସାର୍, ସର୍ଟ ଦେଖମା, ଚୋକର ଦେଖମା, ଇୟରିଙ୍ଗ ଦେଖମା, ଯେନ୍ ଯେନ୍ଟା 7% ମେକିଂ ଚାର୍ଜରେ ଆସୁଛେ, ସେଟା ଦେଖେଇଦେମା ଆଜିର ଭିଡିଓ। ଆଚ୍ଛା, 7%, ଏବେ ଧନତେରସ ଲାଗି 7% ଚାଲିଛେ ଅଫର? ହଁ, ଏବେ ଧନତେରସ ଅଫର 7% ଚାଲିଛେ। ଆଚ୍ଛା, ଏବେ 7%ରେ ଆପଣମାନଙ୍କୁ ଯେତ୍କି ଦେଖୁଛନ୍, ଇ କଲେକ୍ସନ ମାନେ ଆପଣମାନଙ୍କୁ 7% ମେକିଂ ଚାର୍ଜରେ ମିଳିଯିବା। ବହୁତ ସାରା କଲେକ୍ସନ ମାନେ ଅଛେ, ସେଟା ଆଜି ସିଷ୍ଟର ମାନେ ଆମକେ ଦେଖାବେ। ତ ଆମେ ଡେରି ନି କରୁଁ, ଚାଲୁନ୍ ଗୁଟେ ଗୁଟେ କରି ଆମେ ଦେଖାମା। ଆଜିର ଗୋଲ୍ଡ ରେଟ୍ କାଣା ଅଛେ? ଆଜି 1,12,290 ଅଛେ ସାର୍। 1,12,290 ଟଙ୍କା ଆଜିର ପ୍ରାଇସ୍ ଅଛେ ଗୋଲ୍ଡ ରେଟ୍। ଆଚ୍ଛା, ଆଚ୍ଛା। ତ ଦେଖୁନ୍, ଆକ୍ଚୁଆଲିରେ ଗୋଲ୍ଡ ରେଟ୍ ତ ବହୁତ ବଢୁଛେ, ଆପଣ ଯେତେ ଜଲଦି ନେଇ ପାରବେ, ୟା ତାଙ୍କର କହିବାର ହିସାବେ ଯଦି ଆଜି ଆପଣଙ୍କୁ କେନ୍ସି ବି ଭିଡିଓରେ ଯଦି କେନ୍ସିଟା ପସନ୍ଦ ଲାଗଲା, ତ ଆପଣମାନେ ସ୍କ୍ରିନଶଟ ନେଇଯିବେ। 70% ଯଦି ଆପଣ ପ୍ରାଇସ୍ ଦେଇଦେବେ, ମାନେ ଆମାଉଣ୍ଟ ତାଙ୍କୁ ପେ କରିଦେବେ ବୋଇଲେ ଆପଣମାନଙ୍କୁ ସେଟା ଯେବେ ବି ନଉଛନ୍ ଆପଣ, ଧନତେରସରେ ବି ନେଲେ ଆପଣମାନଙ୍କୁ ସେମ୍ ପ୍ରାଇସ୍ ଲାଗିଯିବା। ଏନ୍ତି ନା? ହଁ। ତ ଦେଖୁନ୍, ଆପଣମାନେ ଭିଡିଓକେ ଦେଖୁନ୍, ଯଦି କେନ୍ସିଟା ପସନ୍ଦ ଲାଗବା ତ ସ୍କ୍ରିନଶଟ ନେଇଯିବେ ଆଉ ତାଙ୍କୁ ପଠେଇଦେବେ, ଯେନ୍ତା କି ଆପଣମାନେ ବୁକ୍ କରିପାରବେ। ତ ଆମେ ଫାର୍ଷ୍ଟ ଦେଖମା ଏଇଟା। ଏଇଟା ଦେଖୁନ୍, ଟାଇ ନେକଲେସ ଅଛେ ସାର୍। ଆଚ୍ଛା, ଏଇଟା କେତେ ଗ୍ରାମ ଅଛି? 24 ଗ୍ରାମ 420 ଅଛି। ଆଜିର ସବୁ 22 କ୍ୟାରେଟ ହେ ନା? ହଁ, 22 କ୍ୟାରେଟ ସବୁ ଅଛି, ହଲମାର୍କ। ଆଚ୍ଛା, ଏଇଟା 22 କ୍ୟାରେଟ ହଲମାର୍କ ଅର୍ଣ୍ଣାମେଣ୍ଟ ଏଇଟା। ଦେଖୁନ୍ ଏଇଟା। ଏଇଟା କେତେ ଗ୍ରାମ ଅଛି କହିଲେ? 24 ଗ୍ରାମ 420 ଅଛି। ଦେଖୁନ୍, ତାର ଡିଜାଇନ କେତେ ବଢ଼ିଆ ଅଛି, 24 ଗ୍ରାମ 420 ଅଛି। ପ୍ରାଇସରେ କେତେ ଆସବା ଆଜି ରେଟ୍ ହିସାବେ? ଆଜିର ରେଟ୍ ହିସାବରେ ସାର୍ 3,02,300 ଆସବା। 3,02,300 ଟଙ୍କା ଆସବା ଏଇଟା ଆଜି ରେଟ୍ ହିସାବେ। ଦେଖୁନ୍, ଏ ତାର କଲେକ୍ସନ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ତାର ଡିଜାଇନ ବହୁତ ସୁନ୍ଦର ଲାଗୁଛେ। ତ ଏବେ ଅଫର ଯେନ୍ତା ଲାଗିଛେ, ବହୁତ ସାରା କଷ୍ଟମର ମାନେ ବି ଆସିଛନ୍। ଦେଖୁନ୍, ଏଇଟା କିନବାର୍ ଲାଗି, ଦେଖବାର୍ ଲାଗି ବହୁତ ବଢ଼ିଆ ଅଫର ମାନେ ଅଛେ, ହେଥିର୍ ଲାଗି ଆସିଛନ୍ ସବୁ। ଆଉ ଆପଣ ମାନେ ବି କାଣା ଭାବୁଛନ୍, ଘରେ ଥିଲେ ହେବା କେଁ? ଆସିଲେ ତ ଦେଖିବେ। ତ ଏଇଟା ଗୁଟେ ଅଛେ, ଆଉ ଗୁଟେ ଲଙ୍ଗ ହାର ଦେଖୁନ୍। ଆମେ ଏଇଟା କେତେ କାଣା ଅଛେ ଦେଖ ତ, ଏଇଟା କେତେ ଗ୍ରାମ ଅଛେ? ଏଇଟା 21 ଗ୍ରାମ 760 ଅଛେ ସାର୍। ଏଟା ଦେଖୁନ୍, ତାର ଲୁକ୍ସ ଦେଖୁନ୍, ଡିଜାଇନ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଏଟା। ଏଟା 21 ଗ୍ରାମ ଅଛେ। ପ୍ରାଇସ୍ କାଣା ଆସବା ଆଜି ରେଟ୍ ହିସାବେ? ଏଟା 2,69,400 ଆସବା। ତ ଆଜି ହେଲା 10 ତାରିଖ, 10 ତାରିଖଟା ଆପଣମାନଙ୍କୁ ଲାଗି ସୁଟ୍ ହଉଛେ। ଏଇଟା ଆପଣଙ୍କୁ 2 ଲାଖ କେତେ କହିଲେ? 69,400। 2,69,000 ଆସବା। ଏଟା ଡିଜାଇନ ଦେଖୁନ୍, ତାର ପାଖେ ଆଉ ଗୋଟେ ବଢିଆ ଅଛେ, ଏଟା କମ ୱେଟ୍ ଥିବା ସାୟଦ, ଲେକିନ୍ ଡିଜାଇନ ବହୁତ ବଢିଆ ଅଛେ। ଦେଖୁନ୍, ଏଟା କେତେ ଗ୍ରାମ ଅଛେ କାଣା? ଏଟା 17 ଗ୍ରାମ 420 ଅଛେ। ଏଟା 17 ଗ୍ରାମ 420 ଅଛେ। ଦେଖୁନ୍, ଏଟା ଡିଜାଇନ ବହୁତ ବଢିଆ ଲାଗୁଛେ, ପୁରା ଲୁକ୍ସ ଏନହାନ୍ସ କରବା। ଆପଣ ଯଦି ପିନ୍ଧବେ ବେଲେ ବହୁତ ବଢିଆ ଲାଗବା। କେତେ କାଣା ଅଛେ ଏଟା ଆଜି ରେଟ୍ ହିସାବେ? 2,20,600 ଆସବା। 2,20,600 ଟଙ୍କା ଆସବା। ତାର ସାଙ୍ଗେ ସେ ଆଉ ଗୋଟେ ଅଛି ଆମର ପାଖେ ଲଙ୍ଗ ହାର ମାନେ। ଦେଖୁନ୍, ଏଇଟା ଗୋଟେ ଅଛି। ଏଇଟା କେତେ ଗ୍ରାମ ଅଛି କାଣା? ଏଇଟା ବି ଦେଖୁନ୍, 17 ଗ୍ରାମ 40 ମିଲିରେ ଅଛି। ଲାଇଟ୍ ୱେଟ୍ ରେ ହେଭି ଲୁକ୍ସ ଲାଗବା ସାର୍। ଆଚ୍ଛା, ଏଟା ଲାଇଟ୍ ୱେଟ୍ ହେଭି ଲୁକ୍ସ ଅଛି। ଦେଖୁନ୍, ଏଟା 17 ଗ୍ରାମ 40 ମିଲି ଅଛି ଏଟା। ଆଉ ଆପଣମାନଙ୍କୁ ଯଦି କେନ୍ସି ବି ଲଙ୍ଗ ହାର ଯଦି ପସନ୍ଦ ଲାଗୁଛେ, ତ ଆପଣମାନେ ସ୍କ୍ରିନଶଟ ନେଇଯିବେ। ଆଉ ଆଜିର ରେଟ୍ ହିସାବେ ଆପଣଙ୍କୁ 7% ମେକିଂ ଚାର୍ଜେସ୍ ଅଛେ। ଆଜି ଯାହା ବି ରେଟ୍ ଅଛେ, 1,12,000 କହିଲେ ନା? ହଁ, 1,12,290 ଅଛେ। 1,12,290 ଆଜି 10 ତାରିଖ ହିସାବେ, ଆଉ 7% ମେକିଂ ଚାର୍ଜେସ୍ ଅଛେ। ସେଥିର୍ଲାଗି ବହୁତ ସାରା କଷ୍ଟମର ମାନେ ଆସିଛନ୍, ଭିଜିଟ କରିଛନ୍ ଦେଖବାର୍ ଲାଗି। ବହୁତ ସାରା ଗୋଲ୍ଡ ମାନେ ଅଛେ କଲେକ୍ସନ। ଦେଖୁନ୍, ସବୁଆଡ଼େ ଯେନ୍ତି ବି ଦେଖିବେ ଆପଣ ମାନେ, ପୁରା କଷ୍ଟମର ପୁରା ଭର୍ତ୍ତି ହେଇଛନ୍ ସୋରୁମରେ। ଆଉ ଏଇଟା ଏବେର ଇଏ ଅଛେ। ତାପରେ ଆମେ ସର୍ଟ ନେକଲେସ୍ ମାନେ ଦେଖମା, ଏନ କିଛିଟା ଅଛେ ସର୍ଟ ନେକଲେସ୍ ମାନେ ଯେନ୍ଟା 7%ରେ। ତ ଏଇଠି ସାଇଡ୍ କରିଦିଅ, ଆମେ ସର୍ଟ ନେକଲେସ୍ ମାନେ ଦେଖମା, ଠିକ୍ ଅଛି? ଠିକ୍ ଅଛି। 7% ମେକିଂ ଚାର୍ଜେସରେ ଆମର ପାଖେ କିଛି ଅଛେ ସର୍ଟ ନେକଲେସ୍ ମାନେ, ବହୁତ ବଢିଆ ବଢିଆ ଡିଜାଇନ ମାନେ ଅଛେ। ଦେଖୁନ୍, ଆମେ ଗୁଟେ ଗୁଟେ କରି ପଚରାମା ସିଷ୍ଟର କେ। ତ ପହଲା ଏଇଟା ଗୁଟେ ଅଛେ, ଦେଖୁନ୍, କେତେ ଗ୍ରାମ ଅଛେ ଏଇଟା? ଏଇଟା 22 ଗ୍ରାମ 960 ଅଛେ ସାର୍। 22 ଗ୍ରାମ 960 ଅଛେ। ଦେଖୁନ୍, ଏତାର ଲୁକ୍ସ ଦେଖୁନ୍, କେତେ ବଢିଆ ଲାଗୁଛେ, ପୁରା ବଢିଆ ଲାଗୁଛେ ଏଇଟା। ଆଉ ଆଜିର 7% ମେକିଂ ଚାର୍ଜେସରେ ଆପଣଙ୍କୁ ମିଳିଯିବା ଏଇଟା ଧନତେରସର ଲାଗି। ଦେଖୁନ୍, ଏଇଟା କେତେ କାଣା ଆସବା ଆଜିର ପ୍ରାଇସ୍ ହିସାବେ? ଏଇଟା ଆଜିର ରେଟ୍ ହିସାବରେ ଆସବା 2,84,250 ସାର୍। 2,84,250 ଆସବା ଆଜି ରେଟ୍ ହିସାବେ ଏଇଟା ଆପଣମାନଙ୍କୁ। ଦେଖୁନ୍, ତାର ଯଦି ପସନ୍ଦ ଲାଗୁଛେ ଆପଣମାନେ ସ୍କ୍ରିନଶଟ ନେଇଯିବେ, ବହୁତ ବଢିଆ କଲେକ୍ସନ ଅଛେ। ତାର ସାଙ୍ଗେ ସାଙ୍ଗେ ଆଉ ଗୁଟେ ଅଛେ, ଦେଖୁନ୍ ଇଆଡ଼େ ସାଇଡ୍ ଆଡ଼େ। ଏଇଟା କେତେ ଗ୍ରାମ ଅଛେ କାଣା? ଏଇଟା 27 ଗ୍ରାମ 170 ଅଛେ। ଆଚ୍ଛା, ଏଇଟା ଆଉ ଟିକେ ହେଭି ୱେଟ୍ ରେ ଅଛେ। ଏଇଟା 27 ଗ୍ରାମ ଅଛେ, ଲେକିନ୍ ଏଟା ଡିଜାଇନ ଦେଖୁନ୍ ପୁରା ୟୁନିକ୍ ଅଛେ, ବହୁତ ବଢିଆ ଲାଗୁଛେ, ଯେନ୍ଟା କି ଆପଣମାନଙ୍କୁ ମୁନ୍ଦ୍ରା ଜୁଏଲ୍ସରେ ମିଳିଯିବା ଏଇଟା। ଏଇଟା କେତେ କାଣା ଆସବା ଆଜି ପ୍ରାଇସ୍ ହିସାବେ? ଏଇଟା 3,36,350 ଅଛେ। ଆଜିର ରେଟ୍ ହିସାବରେ 7%ରେ ଆପଣ ପାଇବେ। 3,36,350 ଆଜିର 7% ମେକିଂ ଚାର୍ଜେସ୍ ହିସାବେ ମିଳିଯିବା ଆପଣମାନଙ୍କୁ। ଏଇଟା କେତେ ଗ୍ରାମ ଅଛେ? ଏଇଟା 22 ଗ୍ରାମ 480 ଅଛେ ସାର୍, ସେଇ ପାଖାପାଖି ସବୁ ଅଛେ। ଏଇଟା ଆପଣମାନଙ୍କୁ 22 ଗ୍ରାମରେ ଦେଖୁନ୍, ଏଇଟା ଗୋଟେ କେତେ ବଢିଆ ଡିଜାଇନ ଅଛେ, ଦେଖୁନ୍, ବହୁତ ବଢିଆ ଲାଗୁଛେ। ଯଦି ପସନ୍ଦ ଲାଗୁଛେ ତ ଆପଣମାନେ ତାର ସ୍କ୍ରିନଶଟ ନେଇଯାଉନ୍। ତାର ସାଙ୍ଗେ ସାଙ୍ଗେ ଆଉ ଗୋଟେ ଅଛେ, ଏଇଟା କେତେ ଗ୍ରାମ ଅଛେ? ଏଇଟା 18 ଗ୍ରାମ 930, ଲାଇଟ୍ ୱେଟ୍ ରେ ହେଭି ଲୁକ୍ସ ଅଛେ। ମାନେ ଏଇଟା ଲାଇଟ୍, ମାତ୍ର 18 ଗ୍ରାମ ଅଛେ ଏଇଟା? ହଁ, 19 ଗ୍ରାମ ପାଖାପାଖି। 18 ଗ୍ରାମରେ କେତେ ବଡ ଡିଜାଇନ ଦେଖୁଛେ, ଦେଖୁନ୍, ବହୁତ ବଢିଆ ଲାଗୁଛେ ଏଇଟା। କେତେ କାଣା ଅଛେ ଏଇଟା ପ୍ରାଇସ୍? ଏଇଟା 2,27,700 ପଡବା। 2,27,700 ଟଙ୍କା ପଡବା। ଦେଖୁନ୍, ମାତ୍ର 18 ଗ୍ରାମ ଅଛେ ଏଇଟା, ବହୁତ ବଢିଆ ଡିଜାଇନ ଅଛେ, ତାର ଲୁକ୍ସ ବହୁତ ବଢିଆ ଲାଗୁଛେ ଦେଖୁନ୍। ତ 7% ମେକିଂ ଚାର୍ଜରେ କିଛି ଚୋକର ମାନଙ୍କର କଲେକ୍ସନ ଆନିଛନ୍। ତ ଆମେ ପହଲାନୁ ଦେଖମା, ଦେଖୁନ୍, ଡିଜାଇନ ମାନେ କେନ୍ତା ବଢିଆ ବଢିଆ ଅଛେ ଯେ ଏତାର ଚୋକର ମାନଙ୍କର। ଦେଖୁନ୍, ଆରାମ ସେ ନେଇ ପାରବେ ଏବେ ଆପଣ ଧନତେରସରେ। ପହଲା ଗୁଟେ ଦେଖମା, ଏଟା କେତେ ଗ୍ରାମ ଅଛେ କାଣା? ଏଟା 18 ଗ୍ରାମ 880 ଅଛେ ସାର୍। ଏଟା 18 ଗ୍ରାମ 880 ଅଛେ ଏଟା। ଆଜିର ପ୍ରାଇସ୍ ଏବେ କେତେ ପଡବା? 2,35,600 ପଡବା। 2,35,600 ଟଙ୍କା ପଡବା। ଏଟା ଡିଜାଇନ ଦେଖୁନ୍, ବହୁତ ବଢିଆ ଲାଗୁଛେ, ୟୁନିକ୍ ଡିଜାଇନ ଅଛେ। ଇ ସବୁରେ 7% ମେକିଂ ଚାର୍ଜ ଲାଗିଯିବା। 7% ମେକିଂ ଚାର୍ଜରେ ଆପଣମାନଙ୍କୁ ମିଳିଯିବା। ତାର ସାଙ୍ଗେ ସାଙ୍ଗେ ଆଉ ଗୋଟେ ଅଛେ, ଦେଖୁନ୍, ଏଟା କେତେ ଗ୍ରାମ ଅଛେ? ଏଟା 18 ଗ୍ରାମ 710 ଅଛେ। ଏଟା ବି ହେଇ ପାଖାପାଖି ସମାନ ହିଁ ଅଛେ, 18 ଗ୍ରାମ ଅଛେ, ଦେଖୁନ୍। ହଁ, ଏଇଟା 2,33,500 ଆସବା। 2,33,500 ଟଙ୍କାରେ ଆପଣମାନଙ୍କୁ ମିଳିଯିବା ମୁନ୍ଦ୍ରା ଜୁଏଲ୍ସ, 7% ମେକିଂ ଚାର୍ଜେସରେ। ଏଇଟା? ଏଇଟା ଅଛେ 21 ଗ୍ରାମ 700। ଏଟା ତାନୁ ଟିକେ ବେଶୀ ୱେଟ୍ ଅଛେ। ଦେଖୁନ୍, ଏତାର ଲୁକ୍ସ ଦେଖୁନ୍, ଡିଜାଇନ ଦେଖୁନ୍, କେତେ ବଢିଆ ଲାଗୁଛେ, ବହୁତ ବଢିଆ କଲେକ୍ସନ ଅଛେ ଏଟା। ଏଟା ଆଜିର ରେଟ୍ ହିସାବେ କେତେ କାଣା ଆସବା? ଏଟା 2,70,800 ସାର୍। 2,70,800 ଟଙ୍କା ଆସବା ଆଜିର ରେଟ୍ ହିସାବେ। ଆଜ୍ଞା। ତାର ସାଙ୍ଗେ ସାଙ୍ଗେ ଆଉ ଗୋଟେ ଅଛେ, ଦେଖୁନ୍, ଆମର ଚୋକର। ଏଟା କେତେ ଗ୍ରାମ ଅଛେ କାଣା? ଏଇଟା ଅଛେ ସାର୍ 19 ଗ୍ରାମ 30 ମିଲି। ଏଟା 19 ଗ୍ରାମ 30 ମିଲି ଅଛେ। ଦେଖୁନ୍, ଏତାର ଲୁକ୍ସ ଡିଜାଇନ ଦେଖୁନ୍, କେତେ ବଢିଆ ଲାଗୁଛେ। କମ୍ ୱେଟ୍ ରେ ହେଭି ଡିଜାଇନ ଅଛେ। ଏଟା କେତେ କାଣା ଆସବା ଆଜିର? ଏଟା 2,38,000 ଆସବା। ତ ଆଜି ହେଲା 10 ତାରିଖ, 10 ତାରିଖ ହିସାବେ ସୁଟ୍ ହଉଛେ। ଆପଣମାନଙ୍କୁ ଯଦି କେନ୍ସି ବି ଆଇଟମ୍ ଆପଣଙ୍କୁ ଯଦି ପସନ୍ଦ ଲାଗୁଛେ, କେନ୍ସି ବି ଅର୍ଣ୍ଣାମେଣ୍ଟ ବେଲେ ଆପଣମାନେ ବୁକ୍ କରିପାରବେ, ସ୍କ୍ରିନଶଟ ନେଇକରି ତାଙ୍କୁ ପଠେଇ ପାରବେ ହ୍ୱାଟ୍ସଆପରେ। ଆଉ ଆଜି ହିଁ ବୁକ୍ ହେଇଯିବେ। ଆପଣ ଯଦି 70% ଯଦି ମାନେ ପେମେଣ୍ଟ ଯଦି କରୁଛନ୍ ବେଲେ ଆପଣମାନଙ୍କୁ ଆଜିର ରେଟ୍ ହିସାବେ ମିଳିଯିବା। କଲେକ୍ସନ ମାନେ ନେଇକରି ଆଇଛନ୍, ଯେନ୍ଟା କି ଇୟରିଂ ମାନଙ୍କର, ଲଟକନ ମାନଙ୍କର। ଦେଖୁନ୍, ବଢିଆ ବଢିଆ ଡିଜାଇନ ମାନେ ଅଛେ, ପୁରା ନୂଆ ନୂଆ କଲେକ୍ସନ ମାନେ ଆସିଛେ ଏବେ। ଦେଖୁନ୍, ଆଉ ଆପଣ ମାନେ ଯଦି ଧନତେରସରେ ପ୍ଲାନିଂ କରୁଛନ୍ କେନ୍ସି ବି ଗୋଲ୍ଡ ନେବାର୍ ଲାଗି, ଅର୍ଣ୍ଣାମେଣ୍ଟ ନେବାର୍ ଲାଗି ବେଲେ, ଆପଣ ମାନେ ଆଜି ହିଁ ଭିଜିଟ କରୁନ୍ ମୁନ୍ଦ୍ରା ଜୁଏଲ୍ସ କେ। ତ ପହେଲା ଆମେ ଇୟରିଂ ମାନେ ଦେଖିଦେମା, ନାଇଁ? ଏଇଟା କେତେ ଗ୍ରାମ ଅଛି କାଣା? ଏଇଟା ସବୁ ଚାନ୍ଦବାଲି ଡିଜାଇନ ଅଛେ ସାର୍, ଆଉ ବି ନୂଆ ଆସିଛେ। ଏଇଟା 5 ଗ୍ରାମ 140 ଅଛେ, 5 ଗ୍ରାମ, 6 ଗ୍ରାମ ଭିତରେ। ଏଇଟା 5 ଗ୍ରାମ ଅଛେ, ଏଇଟା ଅଛେ ଆପଣଙ୍କର ହେଇ 4 ଗ୍ରାମ 30। ଏଇଟା ଦେଖୁନ୍, 4 ଗ୍ରାମ 30 ମିଲି ଅଛେ, ଲାଇଟ ୱେଟ ରେ ହେଭି ଲୁକ୍ସ ଆସବା। ବହୁତ ବଢିଆ ଡିଜାଇନ ମାନେ ଅଛେ। ଦେଖୁନ୍, 4 ଗ୍ରାମ ପାଞ୍ଜି ରେ ଅଛେ। ଏଇଟା କେତେ ଗ୍ରାମ ରେ ଅଛେ? ଏଇଟା ବି 4-5 ଗ୍ରାମ ଭିତରେ ହିଁ ଅଛେ। ଏଇଟା 4 ଗ୍ରାମ ଅଛେ ସାର୍, ଏଇଟା ବି 4 ଗ୍ରାମ 700। ତ ଧନତେରସ ତ ବେଶୀ ଦିନ ନାଇନ, ଆପଣ ମାନେ ଆସୁନ୍, ଆଜି ହିଁ ଭିଜିଟ କରୁନ୍। ଆଜି ହିଁ ଆପଣ ମାନେ ଗୋଲ୍ଡ ରେଟ୍ ଯେନ୍ତା ବଢୁଛେ, ଆଜି ହିଁ ନେଇଗଲେ ବେଷ୍ଟ ହେବା। ଆପଣ ମାନଙ୍କର ଧନତେରସ ଲାଗି କାଣା ରେଟ୍ ଥିବା କି ଇଞ୍ଚେ, ଏବେ ହିଁ ଆପଣ ମାନେ ଆସିକିରି ମୁନ୍ଦ୍ରା ଜୁଏଲ୍ସ ନେଇଯାଉନ୍। ଏଇଟା କେତେ ଗ୍ରାମ ମାନେ ସବୁ ଅଛେ? ଏଇଟା 4 ଗ୍ରାମ 280। 4 ଗ୍ରାମ, ହେଇ 4 ଏଇଟା ଗ୍ରାମ, 2 ଗ୍ରାମ 590। ଏଇଟା ଓନ୍ଲି 2 ଗ୍ରାମ ଅଛେ, 590। ଦେଖୁନ୍, ଏଟା ଡିଜାଇନ ଦେଖୁନ୍, ଡିଜାଇନ ମାନେ ଦେଖୁନ୍, ବହୁତ ବଢିଆ ଅଛେ ଡିଜାଇନ ମାନେ। ଇଆଡ଼େ ବି ଅଛେ ବହୁତ ସାରା କଲେକ୍ସନ ମାନେ ଦେଖୁନ୍। ଏଇଟା ବି ହେଇ 4 ଗ୍ରାମ, 5 ଗ୍ରାମ, 4 ଗ୍ରାମ 60, ଏଇଟା 3 ଗ୍ରାମ। ବହୁତ ବଢିଆ ଅଛେ କଲେକ୍ସନ। ଇଆଡ଼େ ଲଟକନ ମାନେ, ଏଇଟା ଲଟକନ ହେ ନା? ଏଇଟା ଡିଟାଚ ବାଲା ଅଛେ, ତାର କନତି ଅଛେ। ଆଚ୍ଛା। ଆପଣ ଚାହିଁଲେ ଏଥିରେ ଆଟାଚ କରିକିରି ବି ପିନ୍ଧି ପାରବେ। ଇତାର ସେ ଆଟାଚ କରିକିରି ଏଟା ପିନ୍ଧି ପାରବେ, ଦେଖୁନ୍। ଆଉ ଯଦି ଆଟାଚ ର ଦରକାର ହେଲେ ଏଇଟା ଫିର ଆସିଯିବା। ଆଚ୍ଛା, ଏଟା ପୁରା ଲଙ୍ଗ ବାଲା। ହଁ, ଆଟାଚ ବାଲା। ଏଟା ବି ଦେଖୁନ୍, ଏଟା ବି ଆପଣ କେତେ ଗ୍ରାମ ର ଆଉଛେ ଏଟା? ଏଇଟା 10 ଗ୍ରାମ, 12 ଗ୍ରାମ ଆସୁଛେ ସାର୍। ଏଇଟା ଦେଖୁନ୍, 9 ଗ୍ରାମ 800 ଅଛେ, ଆଉ ଏଇଟା 7 ଗ୍ରାମ ଅଛେ। ଏଇଟା 12 ଗ୍ରାମ ଅଛେ, ଦୁଇଟା 12 ଗ୍ରାମ। ନାଇଁ, ବଢିଆ ଅଛେ ଡିଜାଇନ ମାନେ। ଦେଖୁନ୍, ଆପଣ ଯଦି କେନ୍ସିଟା ପସନ୍ଦ ଲାଗୁଛେ ବୋଇଲେ ଆସୁନ୍, ମୁନ୍ଦ୍ରା ଜୁଏଲ୍ସ ଭିଜିଟ କରୁନ୍। ତାର ସାଙ୍ଗେ ସେ ଆହୁରି ବି କଲେକ୍ସନ ମାନେ ଅଛେ, ଦେଖୁନ୍, ୟୁନିକ୍ କଲେକ୍ସନ ମାନେ ଅଛେ। ମୁନ୍ଦ୍ରା ଜୁଏଲ୍ସ ରେ ଆପଣ ମାନେ ଥରେ ଆସବେ ବୋଇଲେ ସବୁବେଳେ ୟୁନିକ୍ କଲେକ୍ସନ ମାନେ ରହେସି, ୟୁନିକ୍ ଡିଜାଇନ ମାନେ ରହେସି। ଏଟା ବି ବହୁତ ବଢିଆ ଅଛେ। ଦେଖୁନ୍, ଡିଜାଇନ ମାନେ ଯେନ୍ଟା କି ଆପଣ ମାନେ ପସନ୍ଦ ଲାଗୁଛେ ତ ସ୍କ୍ରିନଶଟ ନେଇଯିବେ ଆର୍ ତାଙ୍କର ଟିକେ ଭିଜିଟ କରୁନ୍ ଆଜି ହିଁ। କାଏଁ ଯେ ଗୋଲ୍ଡ ରେଟ୍ ଯେନ୍ ମାତ୍ରା ବଢୁଛେ ଯେ ଆପଣ ମାନେ ୱେଟ୍ କରବେ ଯଦି ଧନତେରସ ତକ୍ ବୋଇଲେ ଆହୁରି କେତେ ବଢି ଯାଇଥିବା ନ। ଆଜି ଅଛେ 1,12,290 ଟଙ୍କା ଅଛେ, ଯେନ୍ଟା କି କାଏଲକା ଯଦି ଦେଖବେ ଆପଣ, ଭିଡିଓ ପଡଲା ପରେ ଦେଖବେ ବୋଇଲେ ଆହୁରି ବଢି ଯାଇଥିବା ନ। ତ ଆମେ ତ ଆଗରୁ ଦେଖିଥିଲୁ ଚୁଡ଼ି ମାନଙ୍କର, ବେଙ୍ଗଲ୍ସ ମାନଙ୍କର କଲେକ୍ସନ ମାନେ ବହୁତ ସାରା, ଦୁଇ ତିନିଟା ଭିଡିଓ ଅଲରେଡି ପଡିଛେ ଆମର ଚ୍ୟାନେଲ ରେ। ତ ଆଜି 7% ମେକିଂ ଚାର୍ଜେସ ରେ ବି ମୁଇଁ ଆପଣ ମାନଙ୍କୁ ନେଇକରି ଆସିଛେ। ଦେଖୁନ୍, ବହୁତ ସାରା କଲେକ୍ସନ ଅଛେ। ଚାଲୁନ୍, ଆମେ ଗୁଟେ ଗୁଟେ କରି ଦେଖମା ଡିଜାଇନ ମାନେ ତାର। ତ ଇଟା ମାନେ ଚୁଡ଼ି ମାନେ ଦେଖି ପାରୁଥିବେ, ଇଟା ଆପଣ ମାନଙ୍କୁ 7% ମେକିଂ ଚାର୍ଜେସ ରେ ମିଲିଯିବା। ୟୁନିକ୍ କଲେକ୍ସନ, ୟୁନିକ୍ ଡିଜାଇନ ମାନେ ଅଛେ। ଦେଖୁନ୍, ସବୁ ଯେତ୍କି ବି ଅଛେ। ତ ପହଲା ଆମେ ଇ ସାଇଡ୍ ରୁ ଆଣୁ ଆମେ ଇଏ କର୍ମା। ଏଟା କେତେ କାଣା ଆସବା? ଗୁଟେ ପହଲାଟା ଦେଖ ଏଟା। ଏଇଟା ଅଛି ସାର୍ 1 ଗ୍ରାମ 50 ମିଲି। ଏଟା 1 ଗ୍ରାମ 50 ମିଲି ଅଛେ। ଦେଖୁନ୍, ତାର ଡିଜାଇନ ଦେଖୁନ୍, କେତେ ବଢିଆ ଲାଗୁଛେ, ବହୁତ ବଡ ଅଛେ। ଏଟା କେତେ ଗ୍ରାମ ଅଛେ? ଏଇଟା ଅଛି 2 ଗ୍ରାମ 980। ତ ଏଇଟା 1 ଗ୍ରାମ, 2 ଗ୍ରାମ, 3 ଗ୍ରାମ ଭିତରେ ଏଇଟା ଡିଜାଇନ ମାନେ ଆସବା। ଦେଖୁନ୍, ବଢିଆ ବଢିଆ ଡିଜାଇନ ମାନେ ଅଛେ ଏଇଟା। ଆପଣ ମାନେ ଯଦି କେନ୍ସିଟା ପସନ୍ଦ ଲାଗୁଛେ ତ ଆପଣ ମାନେ ଧନତେରସ ରେ ନେବାର ଚାହୁଁଛନ୍ ବୋଇଲେ ଆପଣ ମାନଙ୍କୁ 7% ମେକିଂ ଚାର୍ଜେସ ରେ ମିଲିଯିବା ଏଇଟା। ଦେଖୁନ୍, ଡିଜାଇନ ମାନେ କେତେ ବଢିଆ ବଢିଆ ଅଛେ, ୟୁନିକ୍ ଡିଜାଇନ ମାନେ ଅଛେ। ତାର ସାଙ୍ଗେ ସାଙ୍ଗେ ଇଆଡ଼େ ବି ଅଛେ। ଏଇଟା କେତେ ଅଛେ ଦେଖ ଏଇଟା। ଏଇଟା ଅଛି ସାର୍ 5 ଗ୍ରାମ 180, ଚଉଡ଼ା ବାଲା ଟିକେ ଶଙ୍ଖା ଆସବା ଏଇଟା। ଏଇଟା 5 ଗ୍ରାମ ଅଛେ। ଦେଖୁନ୍, ଏଟା ଡିଜାଇନ ଦେଖୁନ୍ କେନ୍ତା ଲାଗୁଛେ ଯେ। ତାର ତଲେ ବି ଅଛେ ଏଇଟା ବହୁତ ସାରା ଡିଜାଇନ ମାନେ, ଆହୁରି ବି ଅଛେ ଏଇଟା ଡିଜାଇନ ମାନେ। ଦେଖୁନ୍, ଏଇଟା କେତେ କାଣା ଅଛେ? 6 ଗ୍ରାମ 650 ଅଛି। ଏଇଟା ଆପଣଙ୍କୁ 6 ଗ୍ରାମ ଚୁଡ଼ ପ୍ୟାଟର୍ନ ରେ ଆସିଯିବା ଏଇ ଦୁଇଟା। ଏଇଟା 6 ଗ୍ରାମ, ଏଇଟା 5 ଗ୍ରାମ ଅଛି। ଏଇଟା 6 ଗ୍ରାମ ଅଛେ, ଏଇଟା 5 ଗ୍ରାମ ଅଛେ। ଦେଖୁନ୍, ଡିଜାଇନ ଦେଖୁନ୍, ବହୁତ ବଢିଆ ଲାଗୁଛେ। ତାର ସାଙ୍ଗେ ସାଙ୍ଗେ ଇଆଡ଼େ ବି ଅଛେ କଲେକ୍ସନ ମାନେ। ଦେଖୁନ୍, ହେଇ 4 ଗ୍ରାମ, 5 ଗ୍ରାମ, 6 ଗ୍ରାମ ର ଅଛେ। ଆଉ ଇଆଡ଼େ ବି ଅଛେ। ଏଇଟା କେତେ ଗ୍ରାମ ଅଛେ ଦେଖୁନ୍, ଏଇଟା କେତେ? ସବୁ ଚୁଡ଼ି ମାନେ ଆସବା। ଏଇଟା ଅଛି ଦେଖୁନ୍ 48 ଗ୍ରାମ। ଏଇଟା 48 ଗ୍ରାମ ଅଛେ। ଦେଖୁନ୍, କେତେ ବଡ ଅଛେ ଯେ ଏଇଟା, ହେଭି ଲୁକ୍ସ ଅଛେ, ଡିଜାଇନ ବି ପୁରା ବହୁତ ବଢିଆ ଲାଗୁଛେ। ଦେଖୁନ୍, ହାତ ପୁରା ଭରି ଯିବା ଦୁଇଟା ପିନ୍ଧବ ବୋଲେ। ଇଆଡ଼େ କେତେ ଅଛେ ଏଇଟା? ଏଇଟା ଅଛି 37 ଗ୍ରାମ। ଆଚ୍ଛା, ଏଇଟା 37 ଗ୍ରାମ ଅଛେ। ଏଇଟା କେତେ ଗ୍ରାମ ଅଛେ? ଏଇଟା 21 ଗ୍ରାମ ଅଛେ ସାର୍, ଆଉ ଏଇଟା ହେଲା 25 ଗ୍ରାମ। ଏଇଟା 21 ଗ୍ରାମ ଅଛେ, ଏଇଟା ହେଲା 25 ଗ୍ରାମ। ଦେଖୁନ୍, ଆପଣ ମାନେ ଯଦି କେନ୍ସିଟା ପସନ୍ଦ ଲାଗୁଛେ ହେଲେ ଆପଣ ମାନେ ସ୍କ୍ରିନଶଟ ନେଇଯିବେ, ତାଙ୍କୁ ପଠେଇଦେବେ, ଯେନ୍ଟା କି ଆପଣ ମାନେ ଯଦି 70% ପେମେଣ୍ଟ ଦେବେ ବୋଲେ ଆଜିର ରେଟ୍ ହିସାବେ ଆପଣଙ୍କୁ ମିଲିଯିବା। 1,12,290 ଟଙ୍କା ଅଛେ ଆଜିର ରେଟ୍ ହିସାବେ, ଆଉ 7% ମେକିଂ ଚାର୍ଜେସରେ ମିଲିଯିବା ଆପଣମାନଙ୍କୁ। ତାର ସାଙ୍ଗେ ସାଙ୍ଗେ ଇଆଡ଼େ ବି ଅଛେ କଲେକ୍ସନ ମାନେ। ଇଟା କେତେ ଗ୍ରାମ ଅଛେ? ଏଇଟା ଚୁର୍ ପ୍ୟାଟର୍ନ, ଏଇଟା 19। 19 ଗ୍ରାମ ଅଛେ। 19 ଗ୍ରାମ ଅଛେ, 19 ଗ୍ରାମ 200 ଅଛେ। ଏଇଟା 15 ଗ୍ରାମ ଅଛେ ସାର୍। ଆଚ୍ଛା। ଆଉ ଏଇଟା 17 ଗ୍ରାମ 600 ଅଛେ। ଏଟା 17 ଗ୍ରାମ ଅଛେ, ଦେଖୁନ୍, ତାର ନୁ କମ୍ ଅଛେ। ଏଟା ବି ଅଛେ, ଏଟା ମାନେ ଦେଖୁନ୍, ଡିଜାଇନ ମାନେ ଦେଖୁନ୍, ଯେନ୍ଟା ବି ଆପଣଙ୍କୁ ପସନ୍ଦ ଲାଗବା ନେଇ ପାରବେ। ତାର ସାଙ୍ଗେ ସାଙ୍ଗେ ଇଆଡ଼େ ବି ଅଛେ ଡିଜାଇନ ମାନେ ଦେଖୁନ୍, ଏଟା ଗୋଟେ ବଢ଼ିଆ ଲାଗୁଛେ। ଏଟା କେତେ ଗ୍ରାମ ଅଛେ? ଏଇଟା 25 ଗ୍ରାମ 200 ଅଛେ, ଆଉ ଏଇଟା 26 ଗ୍ରାମ 900। ଆଚ୍ଛା, ଦେଖୁନ୍, ଆପଣ 25, 26, 24 ଗ୍ରାମରେ ଆପଣଙ୍କୁ ମିଲିଯିବା ପୁରା ଫ୍ୟାନ୍ସି ଆଇଟମରେ ଚୁଡ଼ି ମାନେ, ବେଙ୍ଗଲ୍ସ ମାନେ, ବହୁତ ବଢ଼ିଆ ବଢ଼ିଆ ଡିଜାଇନ ମାନେ ଅଛେ। ଆଉ ଆଜି ଭିଜିଟ କର ମୁନ୍ଦ୍ରା ଜୁଏଲ୍ସକେ। ଆଉ ଆପଣମାନେ ଏଇ ଯେନ୍ ଧନତେରସ ଆସୁଛେ, ତାର ଅଫରର ଲାଭ ଉଠାନ୍, ବହୁତ ବଢ଼ିଆ। ଇ ଅଫର ବର୍ଷକ ଥରେ ଆସେ, ସବୁବେଳେ ନା ଆସେ। ଏବେ ତାଙ୍କର ଆନିଭର୍ସରୀ ମନ୍ଥ ବି ଚାଲିଛେ ଇ ମନ୍ଥରେ, ତ ସେଥିର୍ଲାଗି ସେମାନେ ଅଫର ଦଉଛନ୍, ବହୁତ ବଢ଼ିଆ ଅଫର ଅଛି। 7%ରେ ଆପଣଙ୍କୁ ବହୁତ ସାରା ଚେନ୍ ମାନେ ଅଛେ, ଦେଖୁନ୍, ବହୁତ ସାରା କଲେକ୍ସନ ମାନେ ଅଛେ। ଆପଣ ଚେନ୍ ବି ନେବାର୍ ଲାଗି ଚାହିଁବେ ବେଲେ ଆପଣମାନଙ୍କୁ ମିଲିଯିବା। ଦେଖୁନ୍, ଇ ଚେନ୍ ମାନେ ଦେଖୁନ୍, ଇଟା ବଢ଼ିଆ ବଢ଼ିଆ ୟୁନିକ୍ ଡିଜାଇନ ମାନେ ଅଛେ। ମୁଇଁ ଅଲରେଡି ଆପଣମାନଙ୍କୁ ବହୁତ ସାରା ଭିଡିଓ ଦେଇଛେ ଚେନ୍ ମାନଙ୍କର ବି, ତ ଆପଣମାନେ ମୁନ୍ଦ୍ରା ଜୁଏଲ୍ସକେ ଆସୁନ୍। ଦେଖୁନ୍, ଡିଜାଇନ ଦେଖୁନ୍, ଯେନ୍ତାଟା ଦରକାର ଆପଣଙ୍କୁ ସେନ୍ତାଟା ମିଲିଯିବା ମୁନ୍ଦ୍ରା ଜୁଏଲ୍ସରେ। ସବୁ ୱେଟ୍ର। ଯେତ୍କି ୱେଟ୍ର ଆପଣଙ୍କୁ ଦରକାର ସେତ୍କି ୱେଟ୍ର ଆପଣଙ୍କୁ ମିଲିଯିବା। ଦେଖୁନ୍, ଚେନ୍ ମାନେ ବହୁତ ବଢ଼ିଆ ବଢ଼ିଆ ଅଛେ। ଆଉ ମ୍ୟାକ୍ସିମମ୍ ହେଇ 7%ରେ ଆପଣମାନଙ୍କୁ ମିଲିଯିବା। ହଁ। ବହୁତ ସାରା ଚେନ୍ କଲେକ୍ସନ ଅଛେ, ଦେଖୁନ୍। ଗୁଟେ ଆମେ ଦେଖିଦେମା, ନେଟ୍ ୱେଟ୍ 7 ଗ୍ରାମ ଅଛେ ଏଟା ଗୁଟେ। 7 ଗ୍ରାମ 660 ଅଛେ। ଏଇଟା ଆପଣଙ୍କୁ 7% ମେକିଂ ଚାର୍ଜରେ ମିଲିଯିବା। ମିଲିଯିବା। ଏ ସବୁ 7%ରେ ଆସିଯିବା ସାର୍। ଏଟା ଗୁଟେ 7.930 ଅଛେ। ତ ଯଦି ଚେନ୍ ବି ନେବାର୍ ଲାଗି ଚାହୁଁଛନ୍ ବେଲେ ଆପଣମାନଙ୍କୁ ଚେନ୍ ମିଲିଯିବା। ତାର ସାଙ୍ଗେ ସାଙ୍ଗେ ବହୁତ ବଢ଼ିଆ କଲେକ୍ସନ ଅଛେ। ଦେଖୁନ୍, ମୁନ୍ଦ୍ରା ଜୁଏଲ୍ସର କଲେକ୍ସନ କହିଲେ ନାଇଁ ସରେ, ବହୁତ ସାରା କଲେକ୍ସନ ଅଛେ। ଯେତେବେଲେ ଆପଣ ଭିଜିଟ କରବେ ମୁନ୍ଦ୍ରା ଜୁଏଲ୍ସକେ, ତାପରେ ହିଁ ଜାନିପାରିବେ ଆପଣମାନେ ତାଙ୍କର କଲେକ୍ସନ ଦେଖିଲା ପରେ। ତ କଷ୍ଟମର ମାନେ ବି ବହୁତ ସାରା ଅଛନ୍, ଦେଖୁଛନ୍ ଆପଣମାନେ, ଭିଡ଼ ଭାଡ଼ ଚାଲିଛେ ଏବେକା। ଆଉ ଆପଣମାନେ ବି ଆସୁନ୍, ଆପଣମାନେ ଆଉ କାଣା ଦେଖିଲେ ଭିଡିଓ ମାନେ, ଆସୁନ୍ ଡାଇରେକ୍ଟ ଆଉ ନିଜର ମନ ପସନ୍ଦର ଗୋଲ୍ଡ ନେଇକିରି ଯାଉନ୍। ତ ଏବେ ଧନତେରସ ଯଦି ସିଲଭର ମୂର୍ତ୍ତି ମାନେ ନେବାର୍ ଲାଗି ଚାହୁଁଛନ୍, ଯଦି ଲକ୍ଷ୍ମୀ ମୂର୍ତ୍ତି ହଉ କି ଗଣେଶ ମୂର୍ତ୍ତି ହଉ କି ଦୁର୍ଗା ମୂର୍ତ୍ତି, ଯାହା ବି ଆପଣମାନଙ୍କୁ ଦରକାର, ତ ସେ ମ୍ୟାଡମ ଦେଖଉଛନ୍ ଏବେ ଆପଣମାନକେ। आपको नॉर्मल सिल्वर में प्लस स्टर्लिंग सिल्वर में दोनों ही तरह से आपको मूर्तियां मिल जाएंगी, लक्ष्मी जी की, गणेश जी की। ତ ଦେଖୁନ୍, ଏଇଟା କେତେ ବଢ଼ିଆ ଲାଗୁଛନ୍। ଆପଣମାନେ ନିଜର ଏବେ ରଖିପାରବେ ନିଜର ଘରେ, ଭଗବାନଙ୍କୁ ଆରାମ ସେ ପୂଜା କରିପାରବେ। ଯେନ୍ଟା କି ଆପଣମାନେ ଚାହେସନ୍ କି ଆମେ ଧନତେରସରେ କିଛି ବି ନେଇକିରି ଯିମୁ ଘରକେ, ତ ଆପଣମାନେ ଆରାମ ସେ ନେଇ ପାରବେ। ଆପଣମାନଙ୍କର ଲାଗି ଆଭେଲେବୁଲ୍ ଅଛେ ଆମର ମୁନ୍ଦ୍ରା ଜୁଏଲ୍ସରେ, ଦେଖୁନ୍। ଆଉ ଏନ୍ତେ ବହୁତ ସାରା ମୂର୍ତ୍ତି ମାନେ ଅଛେ, ଆପଣମାନେ ଯେତେବେଲେ ଭିଜିଟ କରବେ, ତାପରେ ଆପଣ ଜାନିପାରବେ କଲେକ୍ସନ ଦେଖିଲା ପରେ। ତ ଆପଣମାନଙ୍କୁ କେନ୍ତା ଲାଗଲା ନିଶ୍ଚୟ କମେଣ୍ଟ କରବେ। ଆଉ ये आपका स्टर्लिंग मूर्ति है, लेकिन ये वाला आपका गोल्ड फॉइल फ्रेम है। हाँ, हाँ। ये आपका प्योर गोल्ड से बनता है, 24 कैरेट का। ହଁ, ହଁ। ତ ଏଇଟା ଆପଣମାନଙ୍କୁ ଫ୍ରେମ୍ ସାଙ୍ଗେ ଆପଣମାନଙ୍କୁ ମିଲିଯିବା ଗୋଲ୍ଡ ସାଙ୍ଗେ। ଆଉ ଦେଖୁନ୍, ବହୁତ ବଢ଼ିଆ ଅଛେ ଡିଜାଇନ ମାନେ, ମୂର୍ତ୍ତି ମାନେ, ଆପଣ ଯେନ୍ତାଟା ଦରକାର ହେନ୍ତାଟା ପାଇଯିବେ ଆପଣମାନେ। ତ ଏଇ ଭିଡିଓଟା ଏତ୍କି ଥିଲା। ଯଦି ଆପଣମାନଙ୍କୁ ପସନ୍ଦ ଲାଗଲା ବେଲେ ନିଶ୍ଚୟ ଲାଇକ୍ କରବେ, ସେୟାର କରବେ ଆର୍ ସବସ୍କ୍ରାଇବ କରବାର୍ ଲାଗି ନାଇଁ ଭୁଲବେ ଆମର ଚ୍ୟାନେଲକେ। ଆପଣମାନଙ୍କର ଲାଗି ଆହୁରି ବି ଭିଡିଓ ମାନେ ଆସବା, ବହୁତ ସାରା ଭିଡିଓ ମାନେ ଆସବା। ଆଉ ଧନତେରସ ଆସୁଛେ, ଆପଣମାନେ ଆସୁନ୍, ଆଜି ଭିଜିଟ କରୁନ୍ ମୁନ୍ଦ୍ରା ଜୁଏଲ୍ସକେ, ଆଉ ଆପଣମାନଙ୍କର ମନ ପସନ୍ଦର ଗୋଲ୍ଡ ନେଇକିରି ଯାଉନ୍, ଅର୍ଣ୍ଣାମେଣ୍ଟ ନେଇକିରି ଯାଉନ୍, ଆଉ ଇ ଅଫରର ଲାଭ ଉଠେଇକିରି ଯାଉନ୍। କାଏଁ ଯେ ବର୍ଷକ ଥରେ ଆସି, ସବୁବେଲେ ନା ଆସେ ଏମିତି ଅଫର। ତ ଯଦି ଭଲ ଲାଗଲା ବେଲେ ନିଶ୍ଚୟ ଲାଇକଟେ କରବେ ଆଉ କମେଣ୍ଟ କରବାକେ ନାଇଁ ଭୁଲବେ। ରହୁଛେ ମୁଇଁ, ଟାଟା ବାଏ।